ଏଟା ସକାଲର୍ ବ୍ରେକଫାଷ୍ଟରେ ଆମର୍ ବନା ହେଇଥିଲା ଶାଗୁଦାନା ଖିଚଡ଼ି। ଏଟା ସବକର୍ ଲାଗି ନି ବନା ହେଇ, ମୁଇଁ ମୋର୍ ଲାଗି ବନ ଟିକେ ବଇନି ଯେ ମୋର୍ ଭାଇବ ବନେଇଥିଲେ, ମୁଇଁ, ମୋର୍ ମା ଆଉ ମୋର୍ ଭାଇବ କରି ଖାଏନୁ। ଆଉ ଫେର୍ ପରଠା ଆରୁ ଇଟା ଆଲୁ ଫୁଲକୁବି ଆଉ ବାଇଗଣର ତରକାରୀ ବନା ହେଇଥିଲା। ଇଟା ମୋର୍ ବାପା, ମୋର୍ ଭାଇ, ବାକି ସମସ୍ତେ ଖାଏଲେ। ତ ହେଟା ସରି ଯାଉଥିଲାନ, ଟିକେ ଟେଷ୍ଟ କରସି ବୋଲି ହେଟା ମୁଇଁ ଟେଷ୍ଟ କରୁଥିନି। ଆଉ ଟେଷ୍ଟି ବନିଥିଲା ତରକାରୀ ବି ମସ୍ତ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଉ ଆଜି ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି। ଆମେମାନେ ବି ଭଲ୍ ଅଛୁଁ। ଆଉ ଇଟା ଆମେ ବାହାରିଛୁଁ, ଆଜି ଯିମୁ ଆମର୍ ଘର୍, ମୋର୍ ମା ଘରୁ। ଆପଣମାନେ ଦେଖିପାରୁଥିବେ ବ୍ୟାକଗ୍ରାଉଣ୍ଡରୁ। ତ ଟିକେ ଭଲ୍ ନି ଲାଗବାର୍, ମନ୍ ଟିକେ ଦୁଃଖ ଲାଗୁଛେ। ତ ଚାଲୁନ୍ ଆଜି ଯିମା। ଆସିଗଲା ଆମର୍ ବିଦାୟୀ ଟାଇମ୍ ନା। ବେହେରା ଆଜ୍ଞା ଇଟା ସବୁ ଭରାଭରି କରୁଛନ୍, ବେହେରା ଆଜ୍ଞା ଆମର୍। ତ ଠିକ୍ ଅଛେ, ଆମେ ଭରାଭରି କରସୁଁ, ଫେର୍ ଘରକେ ଗଲେ ପହଞ୍ଚିଲେ କଥା ହେମା। ଚାଲୁନ୍, ସାମାନ ପତର ରେଡି କରୁଛନ୍ ଇଟା ନା ବେହେରା ଆଜ୍ଞା। ଆମେ ଇଟା ବାହାରୁଛୁ ନ, କହିଦିଅ ଟିକେ। ଇଟା ଆମର୍ ସାମାନ ପତର ରେଡି କରିଛୁଁ, ବେଗ୍ ପତର, ଭେଜିଟେବୁଲ୍ ହେଟା ସବୁ ନଉଛେଁ। ଆଉ ଇଟା ମଲ୍ଲୀ ଗଛ୍ ଗୁଟେ ନଉଛେଁ ଜଗାବାର୍ ଲାଗି। ଆର୍ ଇଟା ଟଗର ଗଛ୍ ଆଉ ମନ୍ଦାର ଗଛ୍ ମୋର୍ ମାକେ କଟେ ବୋଲିଥିନି, ନେମି ଜଗାମି ବୋଲିକରି। ବର୍ଷା ମାସ୍ ତ ଭଲ୍ ହେବା ବୋଲି ଇଟା ମୁଡ଼ିଆ ମୁଡ଼ି ମାରୁଛେଁ ମୋର୍ ମା ବାପାକେ। ଆଉ ବାଏ କହେନି ମୋର୍ ଭାଉଜକେ ହେଟା, ମୋର୍ ଭାଉଜ ମତେ ବାଏ ବାଏ କହୁଥିଲେ। ଆର୍ ଇଟା ଯାଉଛୁଁ ନ, ଚାଲୁନ୍ ଯିମା ଘରକେ। ବହୁତ ଦିନ ରହିଗନା, ଆଉ ଇହାଦେ କଲେଜ ବି ତ ଖୁଲବାନ, ଆପଣମାନେ ତ ଜାନିଥିବେ, ସବୁ ନ୍ୟୁଜ୍ ଫ୍ୟୁଜ୍ ଦେଖୁଥିବେ। ତ ଚାଲ ଚାଲ ବୋଲଛନ୍ ବେହେରା ଆଜ୍ଞା ହେଟା। ତ ଚାଲୁନ୍ ମୋର୍ ସାଙ୍ଗେ ବି ଆପଣମାନେ, ଯିମା ଆମର୍ ଘରକେ। ଇଟା ବେହେରା ଆଜ୍ଞା ମୁଇଁ ବାହାରଲୁ ନ, ଆପଣମାନେ ବି ଆସୁନ୍। ଆଉ ଇଟା ଆମେ ପହଞ୍ଚି ଯାଉଛୁନ। ଦେଖୁନ୍, ଆମର୍ କ୍ୟାମ୍ପସ୍ ଟିକେ ଟିକେ ଦିଶୁଛେ ନ। ତ ମୁଇଁ ଟିକେ ସୁଟ୍ କରିଥିଲି, ରାସ୍ତାର ଭ୍ୟୁ ବଢ଼ିଆ ଲାଗୁଥିଲା। ଆଉ ଇଟା ଆମର୍ 1 କ୍ଲାସ୍‌ରୁ 5 କ୍ଲାସ୍ ତକ୍ ଅଛେ। ଇଟା ଆଶ୍ରମ ଲାଗିକରି ଅଛେ। ତାପରେ ଆମର୍ କ୍ୟାମ୍ପସ୍ ଅଛେ। ଇଟା ଆମର୍ କ୍ୟାମ୍ପସ୍ ଦିଶୁଛେ। ଦେଖୁନ୍, ଆମର୍ କଲେଜ୍ ବିଲ୍ଡିଂ। ଆପଣମାନକର୍ ସାଙ୍ଗେ ତ ମୁଇଁ ବହୁତ ଥର ସେୟାର କଲିନ ଇ ଜାଗାଟା ଇନୁ। ଏଦେ ଦେଖୁନ୍, ଆଉ ଇଟା ଯେନ୍ ଆମର୍ ମେନ୍ ଏଣ୍ଟ୍ରାନ୍ସ, ଇ ବାଟୁ ତ ଆମେ ସବୁବେଲେ ଏଣ୍ଟ୍ରି କରସୁଁ। ଆପଣମାନକର୍ ସାଙ୍ଗେ କଲେଜର ଭିଡିଓରେ ବି ତ ମୁଇଁ ବହୁତ ଥର ସେୟାର କରିଛେଁ। ତ ଚାଲୁନ୍ ଯିମା ଘରକେ। ଆଉ ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା ବତାବେ, ମତେ କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ। ଆଉ ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ ଆମର୍ ଚ୍ୟାନେଲ୍‌କେ। ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ହେଟାକେ ଦବେଇ ଦେବେ। ଆଉ ଇଟା ପହଞ୍ଚୁଛୁନ। ଆମର୍ କଲେଜର ଭ୍ୟୁ ଦେଖୁନ୍, କେତେ ସୁନ୍ଦର ପାଗ କରିଥିଲା ପୁରା। ଆଉ ଆମେ ପହଞ୍ଚିଲା ବେଲେ ସନ୍ଧ୍ୟା ସନ୍ଧ୍ୟା ହେଇ ଆସୁଥିଲା ନ, ବାକି କେନ୍ତା ବଢ଼ିଆ ପାଗ କରିଛେ, ଭଲ୍ ଲାଗୁଥିଲା। ଆଉ ଆପଣମାନକର୍ ସାଙ୍ଗେ ଟିକେ ସେୟାର କରିଦେସି ବୋଲି ଭାବଲି। ଲାଷ୍ଟ ତକ୍ ଭିଡିଓକେ ଦେଖିଲେ, ହେଥିଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ଭ୍ଲଗ୍‌ରେ କଥା ହେମା। ହେତ୍କି ବେଲ୍ ତକ୍ ବାଏ ବାଏ।